ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ନବରାତ୍ର ଆଘନୁ ଦେଶକେ ସମ୍ବୋଧନ କଲେ ପ୍ରଧାନମନ୍ତ୍ରୀ। ଆଏବା କାଲିଠାନୁ ଦେଶେ ଲାଗୁ ହେବା ଆଏବା ପିଢ଼ି ଜିଏସଟି ସଂସ୍କାର। ସେବା ପର୍ବ ଅବସରେ ନିଶାମୁକ୍ତ ଭାରତ ଅଭିଯାନ ଜୁଆନ ବର୍ଗଙ୍କୁ ରାଷ୍ଟ୍ର ଗଢ଼ବାର୍ ଦିଗେ ପ୍ରେରଣା ଦେବା, କହେଲେ ମୁଖ୍ୟମନ୍ତ୍ରୀ। ରାଜ୍ୟର ଭିନ୍ ଭିନ୍ ଜାଗାନ ହେଇଛେ ଗଣଦୌଡ଼ କାର୍ଯ୍ୟକ୍ରମ। ଆଉର୍ ପବିତ୍ର ମହାଲୟା ଅବସରେ ଧବଳମୁଖୀ ବେଶଥି ଦର୍ଶନ ଦଉଛନ୍ ମା ସମଲେଇ। ଏଥର ପୂରା ଖବର। ଦେଶେ ଆଏବା କାଲିଠାନୁ ଆଏବା ପିଢ଼ି ଜିଏସଟି ସଂସ୍କାର, ନୂଆ ଜିଏସଟି ସ୍ଲାବ ଲାଗୁ ହେବା ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଘୋଷଣା କରିଛନ୍। ଦେଶକେ ସମ୍ବୋଧନ କରିକରି ପ୍ରଧାନମନ୍ତ୍ରୀ କହିଛନ୍ ଯେ ଆଏବା କାଲିଠାନୁ ନବରାତ୍ର ମୂଲ୍ ହେଉଛେ। ନବରାତ୍ରର ପହେଲା ଦିନୁ ଦେଶ ଆତ୍ମନିର୍ଭର ଭାରତ ଅଭିଯାନ ଅଭିମୁଖେ ଆଉ ଗୁଟେ ବଡ଼ ପଦକ୍ଷେପ ନେବାର୍କେ ଯାଉଛେ। ଆଏବା କାଲିଠାନୁ ଦେଶେ ଜିଏସଟି ବଞ୍ଚାଅ ଉତ୍ସବ ମୂଲ୍ ହେବାର୍କେ ଯାଉଛେ। ଇ ଉତ୍ସବଥି ଲୁକର ସଞ୍ଚୟ ବଢ଼ବାର୍ ସହିତେ ଲୋକମାନେ ନିଜର ପସନ୍ଦର ଦରବକେ ଆହୁରି ଭଲ୍ ଭାବେ ଘିନି ପାରବେ। ଦେଶର ଗରିବ, ମଧ୍ୟବିତ୍ତ, ନୂଆ ମଧ୍ୟବିତ୍ତ, ଜୁଆନ ପିଢ଼ି, ଚାଷୀ, ମହିଳା, ବ୍ୟବସାୟୀ, ଉଦ୍ୟମୀ ବର୍ଗର ସାଙ୍ଗେ ସବୁ ବର୍ଗର ଲୋକମାନକୁ ଇ ଜିଏସଟି ସଂସ୍କାରଥି ଲାଭ ମିଲବା। ଇତାର ସହିତେ ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ଦେଶର ସବୁ ବର୍ଗର ଲୁକକୁ ଶୁଭେଚ୍ଛା ଜନେଇକିରି କହିଛନ୍ ଯେ ये रिफॉर्म भारत की ग्रोथ स्टोरी को एक्सेलरेट करेंगे, कारोबार को और आसान बनाएंगे, निवेश को और आकर्षक बनाएंगे और हर राज्य को विकास की दौड़ में बराबरी का साथी बनाएंगे। ପ୍ରଧାନମନ୍ତ୍ରୀ କହିଛନ୍, 2017 ମସିହାତି ଭାରତ ଜିଏସଟି ସଂସ୍କାର ଲାଗି ପହେଲା ପଦକ୍ଷେପ ନେଇକରି ଗୁଟେ ପୁର୍ନା ଇତିହାସ ବଦଲାବାର ସହିତେ ନୂଆ ଇତିହାସର ମୂଲ୍ କରିଥିଲା। ଦେଶର ସାଧାରଣ ଲୋକ, ବ୍ୟବସାୟୀମାନେ ପ୍ରବେଶ tax, cells tax, service tax ବାଗିର୍ ଭିନ୍ ଭିନ୍ ଟ୍ୟାକ୍ସଥି ଫସି ରହିଥିଲେ। ସବୁ ଜାଗାନ ଟ୍ୟାକ୍ସର ଅଲଗା ଅଲଗା ନିୟମ ଥିଲା। ଏନ୍ତା କି ଦରବକେ ଗୁଟେ ଜାଗାନୁ ଆଉ ଗୁଟେ ଜାଗା ନେବାର୍ ଲାଗି ବହୁତେ ଖର୍ଚ୍ଚା ହେଉଥିଲା। ପ୍ରଧାନମନ୍ତ୍ରୀ କହିଛନ୍, सामान को एक शहर से दूसरे शहर पहुंचने के बीच जो खर्च बढ़ता था, वो भी गरीब को उठाना पड़ता था। आप जैसे ग्राहकों से वसूला जाता था। साथियों, देश को इस स्थिति से निकालना बहुत जरूरी था। इसलिए जब आपने हमें 2014 में अवसर दिया, तो हमने जनहित में, देश हित में जीएसटी को अपनी प्राथमिकता बनाया। ପ୍ରଧାନମନ୍ତ୍ରୀ ଆହୁରି କହିଛନ୍, ଗଲା 12 ବଛର ଭିତରେ ଦେଶେ 25 କୋଟି ଲୋକ୍ ଗରିବ ସୀମାରେଖାନୁ ବାହାରକେ ଆସିଛନ୍। ସେନ୍ତା ସରକାର ନାଗରିକ ଦେବ ଭବ ମନ୍ତ୍ର ନେଇକରି ଆଗକେ ବଢୁଛନ୍। ଇତାର ସହିତେ ଭଲ୍ ଦରବ କି ଜିନିଷ୍ ତିଆର କରିକରି ଦେଶକେ ଗର୍ବିତ କରବାର୍କେ ପ୍ରଧାନମନ୍ତ୍ରୀ ଉଦ୍ୟୋଗୀମାନକୁ ପରାମର୍ଶ ଦେଇଛନ୍। ଇନ ଜନେଇ ଦିଆଯାଇପାରେ ଯେ ଆଘନୁ ଥିବାର ଚାରଟା ଟ୍ୟାକ୍ସ ସ୍ଲାବକେ ହଟେଇକରି ଆଏବା ପିଢ଼ି ଜିଏସଟି ସଂସ୍କାରକେ ଦୁଇଟା ସ୍ଲାବଥି ରଖାଯାଇଛି। ଭାରତକେ ନିଶାମୁକ୍ତ କରବା ଲାଗି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନିଶାମୁକ୍ତ ଭାରତ ଅଭିଯାନ ନୂଆ ସଂକଳ୍ପ ଜୁଆନ ବର୍ଗଙ୍କୁ ରାଷ୍ଟ୍ର ଗଠନ ଦିଗେ ପ୍ରେରଣା ଦେବା ଆଉ ଦେଶର ଜୁଆନ ବର୍ଗ ହିଁ ପ୍ରଧାନମନ୍ତ୍ରୀଙ୍କର ସଂକଳ୍ପକେ ପୂରା କରବା ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ପ୍ରଧାନମନ୍ତ୍ରୀଙ୍କର ଜନମଦିନ ଅବସରେ ସାରା ଦେଶେ ଚାଲିଥିବାର ସେବା ପର୍ବଥି ନିଶାମୁକ୍ତ ଭାରତ ଅଭିଯାନନ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ହେଇଥିବାର ଗଣଦୌଡ଼ କାର୍ଯ୍ୟକ୍ରମଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ ଇଟା କହିଛନ୍। ଇ କାର୍ଯ୍ୟକ୍ରମକେ ମୁଖ୍ୟମନ୍ତ୍ରୀ ଉଦ୍ଘାଟନ କରବାର ସହିତ ଗଣଦୌଡ଼ଥି ସାମିଲ ହେଇଛନ୍। କଳିଙ୍ଗ ଷ୍ଟାଡିୟମ ଠାନୁ ଜନତା ମଇଦାନ ତକ୍ ଚାଲିଥିବାର ମାରାଥନଥି ମୁଖ୍ୟମନ୍ତ୍ରୀ ନିଜେ ସବୁ ଛାତ୍ରଛାତ୍ରୀ, ଖେଳାଳି, ଜୁଆନ ପିଢ଼ିଙ୍କର ସହିତ ସାମିଲ ହେଇକରି ନିଶାମୁକ୍ତ ଭାରତର ସଚେତନତା ବାର୍ତ୍ତା ଦେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଦିନକିଆ ନୂଆପଡ଼ା ଜିଲ୍ଲା ଗସ୍ତଥି ଆସିକରି ଆଘର ବିଧାୟକ ସ୍ୱର୍ଗତ ରାଜେନ୍ଦ୍ର ଢୋଲକିଆଙ୍କର ଶ୍ରଦ୍ଧାଞ୍ଜଳି ସଭାଥି ଯୋଗ ଦେଇଛନ୍। 2004 ମସିହାନୁ ଚାର୍ ଥର ବିଧାୟକ ହେଇଥିବାର ଲୋକପ୍ରିୟ ନେତା ମନ୍ତ୍ରୀ ପଦ ନ ରହିକରି ନୂଆପଡ଼ା ଆଉ ସାରା ରାଜ୍ୟର ବିକାଶ ଆଉ ପରିବର୍ତ୍ତନଥି ଖାସ୍ ଯୋଗଦାନ ଦେଇଥିଲେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ମୁଖ୍ୟମନ୍ତ୍ରୀ ସ୍ୱର୍ଗତ ବିଧାୟକଙ୍କର ପତ୍ନୀ ଆଉ ପୁଅଙ୍କୁ ଭେଟିକରି ସମବେଦନା ଜନେଇଛନ୍। ଗସ୍ତ ସମୟାଥି ମୁଖ୍ୟମନ୍ତ୍ରୀ ଜନସାଧାରଣଙ୍କର ଅଭିଯୋଗ ଗ୍ରହଣ କରିଛନ୍। ଗଣମାଧ୍ୟମଥି ସୂଚନା ଦେଇକରି ମୁଖ୍ୟମନ୍ତ୍ରୀ କହିଛନ୍, ନୂଆପଡ଼ା ଜିଲ୍ଲା ଭୁବନେଶ୍ୱରନୁ ବହୁତ ଦୂରେ ଥିଲେ ଭିଲ୍ ମୁଖ୍ୟମନ୍ତ୍ରୀଙ୍କର ନଜରଥି ରହିଛେ, ଆଉ ଜିଲ୍ଲାକେ ବାର ବାର ଆସିକରି ତାର ସର୍ବାଙ୍ଗୀନ ଉନ୍ନତି ଲାଗି ସେ ଚେଷ୍ଟା କରବେ। ଇ ଅବସରେ ମୁଖ୍ୟମନ୍ତ୍ରୀ ଦଳୀୟ କର୍ମକର୍ତ୍ତାଙ୍କର ସହିତେ ଭିନ୍ ଭିନ୍ ବିକାଶମୂଳକ କାମର ଅଗ୍ରଗତି ବାବଦେ ଆଲୋଚନା କରିଛନ୍। ଆଏବା କାଏଲ୍ ଭୁବନେଶ୍ୱର ଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ବିଧାନସଭାର ମୌସୁମୀ ଅଧିବେଶନ ଚାଲିଥିବାନୁ ଶୁଣାଣିକେ ବନ୍ଦ ରଖାଯାଇଛି। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ମହାଲୟା ଅବସରେ ଆଏଜ୍ ପିତୃପୁରୁଷମାନଙ୍କର ଉଦ୍ଦେଶ୍ୟଥି ତିଳତର୍ପଣ ଆଉ ପିଣ୍ଡଦାନ କରାଯାଉଛି। ଦଶରା ମାସର ପ୍ରତିପଦାନ ମୂଲ ହେଇଥିବାର ପିତୃପକ୍ଷ ଆଏଜ୍ ଶେଷ ହେଇଛେ। ସମ୍ବଲପୁରର ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀ ଆଏଜ୍ ଧବଳମୁଖୀ ବେଶଥି ଶ୍ରଦ୍ଧାଳୁମାନଙ୍କୁ ଦର୍ଶନ ଦଉଛନ୍। ବଛର ଯାକର ସିନ୍ଦୁର ମୁହିଁ ବେଶଥି ଦର୍ଶନ ଦଉଥିବାର ମା ସମଲେଇ ଆଏଜ୍ ମହାଲୟା ତିଥିନ ଧୁବଲା ରଙ୍ଗେ ଦର୍ଶନ ଦେସନ୍। ଇତାକେ ଗଙ୍ଗା ଦର୍ଶନ ବେଶ ଆଉ ମା ସରସ୍ୱତୀଙ୍କର ବେଶ ବୋଲି କୁହାଯାଏସି। ମା ସମଲେଇ ବେଶଥି 2.5 ଦିନ ତକ୍ ଭକ୍ତମାନଙ୍କୁ ଦର୍ଶନ ଦେବେ। ସେନ୍ତା ସୁବର୍ଣ୍ଣପୁରର ଅଧିଷ୍ଠାତ୍ରୀ ଦେବୀ ମା ସୁରେଶ୍ୱରୀଙ୍କର ଧବଳମୁଖୀ ବେଶ ଆଏଜ୍ ହେଇଛେ। ସୁବର୍ଣ୍ଣପୁରର ସୋମବଂଶୀ ରାଜୁତି ସମିଆନୁ ଦଶରା ମାସର ଉଆଁସ ମହାଲୟା ତିଥିନ ଦେବୀ ସୁରେଶ୍ୱରୀଙ୍କୁ କର୍ପୂର ମିଶା ଧୂପ୍, ଶଙ୍ଖ, ଭସ୍ମଥି ଶାକମ୍ବରୀ ଧବଳମୁଖୀ ବେଶ କରାଯାଇକିରି ନୈବେଦ୍ୟ ପୂଜାର୍ଚ୍ଚନା କରାଯାଉଛି। ସିଆଡ଼େ ମହାଲୟା ତିଥି ଅବସରେ ଜିଲ୍ଲାର ତ୍ରିବେଣୀ ସଙ୍ଗମ, ସ୍ୱର୍ଣ୍ଣପ୍ରୟାଗ ଘାଟ ଆଉ ବିନକା ମହାନଦୀ ପାପକ୍ଷୟ ଘାଟନ ପିତୃପୁରୁଷଙ୍କୁ ପିଣ୍ଡଦାନ କରିଛନ୍। ପିଣ୍ଡଦାନ ଲାଗି ଶ୍ରୀକ୍ଷେତ୍ର ପୁରୀନ ଆଏଜ୍ ଜବର ଭିଡ଼ ହେଇଛେ। ପିତୃପୁରୁଷମାନଙ୍କର ମୋକ୍ଷ ପ୍ରାପ୍ତି ଆଉ ନିଜର ପରିବାରର କଲ୍ୟାଣ ଲାଗି ପିଣ୍ଡଦାନ ପରମ୍ପରା ବହୁତ ପୁରୁଣା ଆଏ। ପବିତ୍ର ମହାଲୟା ଅବସରେ ବରଗଡ଼ ଜିଲ୍ଲା କଲାପାଇନ୍ ପଞ୍ଚାୟତର ବୁଦେଲପାଲି ଗାଁନ ଅଭିନବ ତର୍ପଣ କାର୍ଯ୍ୟକ୍ରମ ହେଇଯାଇଛି। ଇ ଅବସରେ ଗାଁର ମହିଳାମାନେ ଗାଁର ବନ୍ଧ ଖଣି ନଡ଼ିଆ ଚାରା ଲଗେଇଛନ୍। ବୌଦ୍ଧ ଜିଲ୍ଲା ଗଙ୍ଗାଧର ମେହେର ସ୍ୱେଚ୍ଛାସେବୀ ସମିତି ତରଫୁ ମହାନଦୀର ଆଲତି ଘାଟ ଠାନେ ସମୂହ ତିଳତର୍ପଣ କରାଯାଇଛି। କଲାହାଣ୍ଡି ଜିଲ୍ଲା ବ୍ରାହ୍ମଣ ସମାଜ ତରଫୁ ପବିତ୍ର ମହାଲୟା ଅବସରେ ଭବାନୀପାଟଣା ଜଳେଶ୍ୱର ମନ୍ଦିର ପାଖେ ପିପଲ ନାଲାନ ସାମୂହିକ ତିଳତର୍ପଣ କାର୍ଯ୍ୟକ୍ରମ ହେଇଯାଇଛି। କେନ୍ଦ୍ର ସରକାର ସେବା ଆଉ ସୁଶାସନ ଆର୍ ଜନସେବା ଆଉ ସୁଶାସନ ମନ୍ତ୍ରଥି ପରିଚାଲିତ ହେଇକିରି ସାଧାରଣ ଲୋକର କଲ୍ୟାଣ ଲାଗି ଭିନ୍ ଭିନ୍ ପଦକ୍ଷେପ ନଉଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱଥି ସରକାର ପରିବର୍ତ୍ତନ ଆଉ ପ୍ରଗତିର ଶାସନ ବ୍ୟବସ୍ଥା ଆନବାର୍ ଲାଗି ସବୁବେଲେ ଚେଷ୍ଟା କରୁଛନ୍। ଆମର୍ ଖାସ୍ ଧାରାବାହିକ ସେବା ପର୍ବଥି ଆଏଜ୍ ଜାନ୍ମା କେନ୍ଦ୍ର ସରକାର ଡିଜିଟାଲ ପେମେଣ୍ଟକେ ସମକର୍ ଲାଗି ସହଜ, ସୁରକ୍ଷିତ ଆଉ ସୁଲଭ କରବାର୍ ଲାଗି ୟୁପିଆଇ କ୍ଷେତ୍ରଥି ଆନିଥିବାର ବିପ୍ଳବ ବାବଦେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱଥି ଭାରତ ପ୍ରଯୁକ୍ତି ବିଦ୍ୟାଥି ପରିଚାଲିତ ହେଇକରି ଗୁଟେ ବଡ଼ ପରିବର୍ତ୍ତନ ଦେଖୁଛେ। 2016 ମସିହାଥି ଭାରତୀୟ ଜାତୀୟ ପେମେଣ୍ଟ ନିଗମ ତରଫୁ ମୂଲ ହେଇଥିବା ୟୁପିଆଇ ବହୁତଟି ବ୍ୟାଙ୍କ ଆକାଉଣ୍ଟକେ ଗୁଟେ ମୋବାଇଲ ଆପ୍ଲିକେସନଥି ଯୁଡ଼ି କରି ଦେଶର ଆର୍ଥିକ କାରବାରକେ ମଜବୁତ କରିଛେ। ଇ ବ୍ୟବସ୍ଥା ଟଙ୍କା କାରବାର ଆଉ ବାଣିଜ୍ୟ କ୍ଷେତ୍ରକେ ସହଜ ଆଉ ସରଳ କରିଦେଇଛେ। ଇ ବଛର ସ୍ୱାଧୀନତା ଦିବସ ଅଭିଭାଷଣଥି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ୟୁପିଆଇ ବାବଦେ ସୂଚନା ଦେଇକରି କହିଥିଲେ, आज दुनिया में सोशल मीडिया कहो, बाकी प्लेटफॉर्म कहो, दुनिया के प्लेटफॉर्म पर हम काम कर रहे हैं। दुनिया ने हमने दिखा दिया है, यूपीआई का हमारा प्लेटफॉर्म आज दुनिया को अजूबा कर रहा है। हमारे में सामर्थ्य है, रियल टाइम ट्रांजैक्शन में 50% अकेला भारत यूपीआई के माध्यम से करता है। इसका मतलब कि ताकत है। ଇ ବଛର ଅଗଷ୍ଟ ମାସେ ୟୁପିଆଇ କାରବାର 20 ବିଲିୟନ ପାର କରିଛେ। ଦେଶର ଡିଜିଟାଲ କାରବାର ବିପ୍ଳବ ଇହାଦେ ଅନ୍ତର୍ଜାତୀୟ ସ୍ତରଥି ସ୍ୱୀକୃତି ପାଇଛେ। ସିଙ୍ଗାପୁର, ଭୁଟାନ, ନେପାଳ, ଶ୍ରୀଲଙ୍କା ବାଗିର ଦେଶେ ୟୁପିଆଇ କାର୍ଯ୍ୟକ୍ଷମ ହେଉଛେ। ବ୍ୟକ୍ତି ଆଉ ବ୍ୟବସାୟ ଦୁହିଥିର୍ ଲାଗି ଗୁଟେ ସହଜ, ସୁରକ୍ଷିତ ପ୍ଲାଟଫର୍ମ ଦେବାର୍ଥି ୟୁପିଆଇ ଆର୍ଥିକ ଅନ୍ତର୍ଭୁକ୍ତିକେ ତହକାବାର ସହିତେ ନଗଦ ବିହୀନ ଅର୍ଥନୀତି ଆଡ଼କେ ଦେଶର ପରିବର୍ତ୍ତନକେ ତହକାବାର୍ଥି ବଡ଼ ଭୂମିକା ନେଉଛେ। ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ତେଜଶ୍ରୀ ମିଶ୍ର। ସେବା ପର୍ବ 2025 ପାଲନ ଅବସରେ ବଲାଙ୍ଗୀର ଜିଲ୍ଲା ଲୋଇସିଙ୍ଗା ଠାନେ ନମୋ ଯୁବା ଗଣଦୌଡ଼ ହେଇଯାଇଛେ। ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଯୋଗ ଦେଇକରି ଦେଶେ ସ୍ୱଚ୍ଛତା ଆଉ ସ୍ୱଚ୍ଛ ବାତାବରଣ ବନାବାର ଦିଗେ ଜୁଆନ ପିଢ଼ିକେ ଜୁଡ଼ବାର କାର୍ଯ୍ୟକ୍ରମର ଆୟୋଜନ କରାଯାଇଛେ ବୋଲି କହିଛନ୍। ବୌଦ୍ଧ ଜିଲ୍ଲା ପ୍ରଶାସନ ତରଫୁ ଯୁବ କ୍ରୀଡ଼ା ବିଭାଗ ଆଡ଼ୁ ଗୁଟେ ଜିଲ୍ଲାସ୍ତରୀୟ ମାରାଥନ ଗଣଦୌଡ଼ ହେଇଯାଇଛେ। ଇଥି ରିଜର୍ଭ ପୁଲିସ ଆଉ ଭିନ୍ ଭିନ୍ ମହାବିଦ୍ୟାଳୟର ଛାତ୍ରଛାତ୍ରୀ ଭାଗ ନେଇଥିଲେ। ଦେବଗଡ଼ ଜିଲ୍ଲାନ ଜିଲ୍ଲା ପ୍ରଶାସନ, କ୍ରୀଡ଼ା ଆଉ ଯୁବ ସେବା ବିଭାଗ ତରଫୁ ନିଶା ନିବାରଣ ସଚେତନତା ଲାଗି ଗଣଦୌଡ଼ ହେଇଯାଇଛେ। ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁ ପତାକା ଦେଖେଇକରି ମାରାଥନ ଦୌଡ଼ର ଶୁଭାରମ୍ଭ କରିଥିଲେ। ରାଜ୍ୟେ ଭିନ୍ ଭିନ୍ ଜାଗାନ ବର୍ଷା ସହିତ ଧୁକାଗଡ୍ଡି ଜାରି ରହିଛେ। ଆଏବା 24 ଘଣ୍ଟା ଭିତରେ ପଶ୍ଚିମ ଓଡ଼ିଶାର ସମ୍ବଲପୁର, ବଲାଙ୍ଗୀର, ଦେବଗଡ଼, କଳାହାଣ୍ଡି ଭିନ୍ ଭିନ୍ ଜାଗାନ ବିଜୁଲି ମାରିକିରି ଜବର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ନବରାତ୍ର ଆଗନୁ ଦେଶକେ ସମ୍ବୋଧନ କଲେ ପ୍ରଧାନମନ୍ତ୍ରୀ। ଆଏବା କାଲିଠାନୁ ଦେଶେ ଲାଗୁ ହେବା ଆଏବା ପିଢ଼ି ଜିଏସଟି ସଂସ୍କାର। ସେବା ପର୍ବ ଅବସରେ ନିଶାମୁକ୍ତ ଭାରତ ଅଭିଯାନ ଜୁଆନ ବର୍ଗଙ୍କୁ ରାଷ୍ଟ୍ର ଗଢ଼ବାର୍ ଦିଗେ ପ୍ରେରଣା ଦେବା କହିଲେ ମୁଖ୍ୟମନ୍ତ୍ରୀ। ଆଉର୍ ପବିତ୍ର ମହାଲୟା ଅବସରେ ଧବଳମୁଖୀ ବେଶଥି ଦର୍ଶନ ଦଉଛନ୍ ମା ସମଲେଇ। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।